ମୋର୍ ସବସ୍କ୍ରାଇବର, ମୋର୍ ଫଲୋଅର, ଯେତିକି ବି ଟୋକି ମାନେ ଅଛସ୍, ଗୋଟେ କଥା ମନେ ରଖିରବାସ୍, ଜୀବନ ନେ କାକେ ମିଶା ଲଭ୍ କରଲେ ଏକଲା କେ ଲଭ୍ କରବାସ୍। ଆଜିକାଲି ଦୁନିଆ ବହୁତ ଖରାପ ଆଏ, ଆରି ପିଲାମନ ମିଶା ବହୁତ ଖରାପ ଆଏ। ଏନ୍ତା ନୁ ଆଏ ଯେ ସବୁ ପିଲାମନ ଖରାପ ଆଏ, କେତ୍ତା ପିଲାମନ ଅଛେ ଯେ ବହୁତ ଖରାପ ଆଏ, ସହି ନାଇଁ ପାରେ। ତମେ ଯଦି ସେମନକେ ବ୍ରେକଅପ୍ କରିଦବାସ୍, ତ ସେମନ ଷ୍ଟୋରି ଲଗାଏବାଏ, ତମର ଫଟୋ ଦେଇକରି ତମର ଷ୍ଟାଟସ୍ ଲଗାଏବାଏ, ଆରି ତମକେ ବଦନାମ କରବାଏ, ଯଦି ବ୍ରେକଅପ୍ କରଲାସ୍ ତ। ବହୁତ ମୁଇଁ ଷ୍ଟାଟସ୍ ମନ ଦେଖିଲିଛେ, ବହୁତ ଭିଡିଓ ମନ ଦେଖିଲିଛେ ଯେ ଇ ଗାଁର ଟୋକି ଆଏ, ମକେ ଲଭ୍ କରତେ ରହେଲା, କିନ୍ତୁ ବ୍ରେକଅପ୍ କରଲା ଆରି ମକେ ଧୋକା ଦେଇଦେଲା। ଆରି ଅଲଗା ପିଲାକେ କଥା ହେଇଛେ ବୋଲିକରି ଷ୍ଟୋରି ମନ ଲଗାଇ ରହବାଏ, ଫଟୋ ଭିଡିଓ ପୋଷ୍ଟ କରି ରହବାଏ। ଦେଖବାସ୍ ତମେ ମିଶା ସୋଶାଲ ମିଡିଆ ନେ ଆଜିକାଲି ସେନ୍ତି ଫଟୋ ମନ ଭାଇରାଲ ହେବା କାଜେ ଲେଟ୍ ନାଇଁ ଲାଗେ। ଆରି ତମେ ଭଲ୍ ଭିଡିଓ ମନ ପୋଷ୍ଟ କରବା, ସେଟା ମନ ଭାଇରାଲ ନାଇଁ, କିନ୍ତୁ ଗୋଟେ ଟୋକିର ଇଜ୍ଜତ ଯାଇଛେ କି ଗୋଟେ ଟୋକିର ଇଜ୍ଜତ ନେଇଛେ ଗୋଟେ ପିଲା, ତ ସେ ଭିଡିଓ ମନ ବେଶୀ ଭାଇରାଲ ହେବା। ତ ତମକେ ବଦନାମ କରବାଟା ପୁରା ସହଜ ହେଇଯାଏସି ଆଜିକାଲି ସୋଶାଲ ମିଡିଆ ଯୁଗ ନେ। ତ ମନେ ରଖରବାସ୍, କାହେ ଲାଗି ଜାନସ୍, ଗୋଟେ ଟୋକି ଗୋଟେ ପିଲା ସହିତ ଲଭ୍ କରତେ ରହେଲା, ଗୋଟେ ଟୋକି ଲଭ୍ କରତେ ରହେଲା ଗୋଟେ ପିଲାକେ, କିନ୍ତୁ କିଛି କାରଣ ସେ ବ୍ରେକଅପ୍ ହେଇଗଲା। ଆରେ ସେ ଟୋକି ଅଲଗା ପିଲାକେ କଥା ହେଲା, ସେ ପିଲା ସହି ନାଇଁ ପାରିକରି ସେ ଟୋକିକେ ବଦନାମ କରଲା। ଏମିତି ବହୁତ ହେଇଛେ। ତ ଦେଖିକରି ଲଭ୍ କରବାସ୍, ଆରେ ଯାକେ ମିଶା ଲଭ୍ କରବାସ୍, ଏକଲା କେ କରବାସ୍। ଆରେ ତମେ ଯଦି ତାକେ ଛାଡ଼ିକରି ଅଲଗାକେ ଲଭ୍ କରଲାସ୍ କି ଧୋକା ଦେଲାସ୍, ତ ବହୁତ ପିଲାମନ ଅଛେ ସହି ଯିବା ଯେ, କିନ୍ତୁ ବହୁତ ପିଲାମନ ଅଛେ ସହି ନାଇଁ ପାର, ସହି ନାଇଁ ପାରିକରି ତମକେ ବଦନାମ କରିଦେବା। ଆଜିକାଲି ସୋଶାଲ ମିଡିଆ ନେ ପୋଷ୍ଟ କରିଦେଲେ ଗୋଟେ ଟୋକିର ଇଜ୍ଜତ ନେବା କାଜେ ପୁରା ସବୁ ଲୋକ ରେଡି ଆଗେ, ଲାଇକ୍, ଫଲୋ, ସେୟାର କରିଦେବା। ଆରେ ଗୋଟେ ଭଲ୍ ଭଲ୍ ଭିଡିଓ ମନ ପୋଷ୍ଟ କରବା, ସେ ଭିଡିଓ ମନକେ କୋନି ଲାଇକ୍ ନାଇଁ କରତ। ଆରେ ସେମିତି ଭିଡିଓ ମନକେ ସବୁ ଲୋକ ଲାଇକ୍, କମେଣ୍ଟ, ସେୟାର କରତେ ରହବା ଯେ ଏ ଟୋକି ଆଏ, ଏ ଟୋକି ଆଏ। ଇଜ୍ଜତ ଯିବାଟା ସହଜ ହେଇଗଲା କି ଇଜ୍ଜତ ନେବାଟା ସହଜ ହେଇଗଲା। ତ ମନେ ରଖିରବାସ୍, ଆରେ କେବେ ବି ଲଭ୍ କରଲେ ଏକଲା କେ କରବାସ୍। ଆରେ ଯଦି ନିଜକେ ବଦନାମ କରବାକେ ଚାହେଁବାଚିସ୍, ନିଜର ଇଜ୍ଜତକେ ନିଜେ ବଚାଇ ନାଇଁ ପାରାସ୍, ତ ତମେ ଯାକେ ଲଭ୍ କରବାର ଅଛି, ଯେତେକ ଜନକେ ଲଭ୍ କରବାର ଅଛି, ଆର ଲଭ୍ କରବାର ଅଛି କରା। କିନ୍ତୁ ଦିନେ ଯଦି ଏନ୍ତି ପିଲା ଲଗେ ଭେଟ ପଡଲାସ୍, ଯେ ପିଲା କି ସହି ନାଇଁ ପାରେ, ସେ ତମର ପୁରା ବଦନାମ କରିକି, ମାନେ ତମକେ ପୁରା ବଦନାମ କରିକିରି ଆଗେ ଛାଡ଼ସି। ମନେ ରଖିରବାସ୍। ଆରେ ଏନ୍ତା ନୁଆଁ ଯେ ଏନ୍ତା ହେଇଛେ କି ଏନ୍ତା ହେଲାଛେ, ଏନ୍ତା ବହୁତ ହେଲାଛେ, ବହୁତ ହେଇଛେ। ତମେ ମିଶା ନିଜେ ମିଶା ଦେଖିରବାସ୍ ଯେ ଇନଷ୍ଟାଗ୍ରାମ ନେ, ଫେସବୁକ୍ ନେ, ୟୁଟ୍ୟୁବ ମାନେ ଯେ ଏ ଟୋକି, ଏ ଗାଁର ଟୋକି ଆଏ, ମୋର୍ ସଙ୍ଗେ କଥା ହେଇତେ ରହେଲା, ମକେ ଛାଡ଼ିକିରି ଏବେ ଅଲଗା ପିଲାକେ କଥା ହେଇଛେ ବୋଲିକିରି ପୋଷ୍ଟ କରିରବା, ଲେଖି ଦେଇରବା, ତମର ଫଟୋ ଦେଇରବା, ତମର ଭିଡିଓ ଦେଇରବା, ତମର କଣ୍ଟାକ୍ଟ ନମ୍ବର ମିଶା ଦେଇକିରି ପୁରା ପୋଷ୍ଟ କରିଦେଇରବା। ଆଜିକାଲି ତ ସୋଶାଲ ମିଡିଆ ନେ ସବୁ ଲୋକ ଅଛେ, ସବୁ ଲୋକ ଦେଖବା ଅଛେ। ତ ମନେ ରଖିରବାସ୍, ଆରି ମୋର୍ କଥା ମାନିକିରି ଯଦି ଲଭ୍ କରବାସ୍ ତ ଏକଲା କେ କରବାସ୍, ଆଉରି ଭଲସେ ରହବାସ୍। ଆରି ଯଦି ଧୋକା ଦେଲାସ୍ ତ ପିଲାମନ କିଛି ମିଶା କରିପାରତ। ପିଲାମନ ଜାନସ୍, ଲଭ୍ କରଲେ ଜୀବନ ମିଶା ଦେଇଦେବା, ଆରି ଧୋକା ଦେଲେ ପୁରା ବରବାଦ କରିଦେବା। ଏନ୍ତା ନୁଆଁ ଯେ ଦୁନିଆ ନେ 100ରୁ 100 ପିଲା ସେମିତି ଆତ୍, କିନ୍ତୁ 100ରୁ 30, 20-30 ପିଲା ତ ସେନ୍ତା ଆଛତ୍ ଜନ୍ କି ସହି ନାଇଁ ପାରତ୍, ଆରି ବଦନାମ କରିଦେବା, ଆରି ଷ୍ଟୋରି ଲଗାଇବା, ଷ୍ଟାଟସ୍ ଲଗାଇବା। ତ ଦେଖିକିରି ଲଭ୍ କରବାସ୍। ଆରେ ନିଜର ଇଜ୍ଜତକେ କେୟାର ନାଇଁ କରାସ୍ ବୋଇଲେ ତମେ ଯାହା କରବାର ଅଛି କରିପାରାସ୍, I don't know. ଆରେ ଏନ୍ତା ଭିଡିଓ ମନ ଦେଖବା କାଜେ ମକେ ସବସ୍କ୍ରାଇବ କରବାସ୍, ଆର୍ ଫେସବୁକ୍ ନେ ଫଲୋ କରବାସ୍। Thank you. ଜୟ ସେବା, ଜୟ ଜୁହାର, ରାଧେ ରାଧେ।